ସମସ୍ତଙ୍କୁ ମୋର୍ ଜୁହାର। ତ ଆଜି ହେଉଛେ ସୁଦଶା ବ୍ରତ, ତ ସେଥିର୍ ମୁଇଁ ଟିକେ ବାକି ଭିଡିଓ ଇନୁ ଆପଣମାନଙ୍କର୍ ଲାଗି ନେଇକରି ଆସିଛେଁ। ତ ସକାଲୁ ସକାଲୁ ଏଇଟା ପହଲା ଘରର୍ ବାଟେ ଇନୁ ଲକ୍ଷ୍ମୀ ମାଙ୍କୁ ମାନେ ବନ୍ଦେଇ କରି ଭିତରକେ ନେବାର୍ ଲାଗି ପୂଜା କରି ଆସିଥିଲୁ ମା ଆଉ ମୁଇଁ। ତ ଇନୁ ଗୋଟେ ପତରରେ ଗୋବର ଆନିକରି, ଫୁଲ୍, ଚାଉଲ୍, ସିନ୍ଦୁର ଦେଇକରି ପୂଜା କରିକରି ଇନୁ କଦେଲ୍ ପ୍ରସାଦ କରିଛନ୍ ଆଉ ଶଙ୍ଖ ଘଣ୍ଟ ବଜେଇକରି ଆମେ ଇନୁ ପୂଜା କରିଥିଲୁ ସକାଲୁ। ତ ଯେନ୍ମାନେ ମୋର୍ ଭିଡିଓ ରେଗୁଲାରଲି ଦେଖୁଛନ୍, ସେମାନେ ଆଗରୁ ବି ଦେଖିଥିବେ କି ଯେନ୍ ମଗଶିର୍ ମାସର୍ ଗୁରୁବାର ପୂଜା ମାନେ ହେସି, ସେଇଥିରେ ବି ଆମେ ଏନ୍ତା ପୂଜା କରସୁଁ। ଇଟା ସୁଦଶା ବ୍ରତ ଥିଲା ବୋଲି ବେଶୀ ଝୁଣ୍ଟି ନାଇଁ ଦେଇ, ଟିକେ ଟିକେ ଖାଲି ବାହାରେ ଗୋଟେ ଆଉ ମଝିରେ ଟିକେ ଟିକେ ଗୋଟେ ଗୋଟେ ଖାଲି ଲକ୍ଷ୍ମୀ ପାଦ ମୁଇଁ ଦେଇ ଦେଇଛେଁ। ନାହେଲେ ଗୁରୁବାର ଦିନମାନଙ୍କୁ ଆହୁରି ବହୁତ ମୁଇଁ ଝୁଣ୍ଟି କାଟୁଥିଲି। ତ ସେଥିରେ ଭିଡିଓ ମାନେ ବି ଅଛେ। ତାପରେ ପୂଜା ସାରିକରି ଆଇଲା ପରେ ମା ସିଆଡ଼େ ପୂଜା କଲେ, ମୁଇଁ ଆଡ଼େ ରନ୍ଧା ବଢ଼ା କରୁଥିଲି। ତାପରେ ଏଇଟା ମଡ଼ା ବନାବାର୍ ଲାଗି ଯେତେବେଲେ ଜତ୍ନି ପକାଲେ, ଟିକେ ବାକି ମୁଇଁ ଭିଡିଓ ନେଇଛେଁ। ତ ଏଇଟା ମଡ଼ା ବନଉଛନ୍, ଜତ୍ନି କରିକରି ମା ଇନୁ ମଡ଼ା ଗଢ଼ୁଛନ୍, ଆଉ ସିଆଡ଼େ ମୁଇଁ ରନ୍ଧା ବଢ଼ା ସାଙ୍ଗେ ସାଙ୍ଗେ ମଡ଼ାକେ ଛାନବାର୍ ଲାଗି ଯାଇଥିଲି। ତ ଦେଖୁନ୍, ଇନୁ ଗୋଲ ଗୋଲ କରି ଏଟା ନଡ଼ିଆକେ ପହଲାରୁ ଭାଜି କରି ଚିନି ଦେଇକରି ପୁର ବନେଇ ଦେଇଥିଲୁ। ଆଉ ତାପରେ ଏଟା ମଡ଼ା ଗୋଟେ ଗୋଟେ କରି ମା ଇନୁ ଗଢ଼ୁଛନ୍। ସୁଜିର ମଡ଼ା ଥିଲା, ସେଥିରେ ଟିକେ ବାକି ହାଲକା ଅଟା ମିଶା ହେଇଥିଲା। ତ ଏନ୍ତା ମଡ଼ା ଗଢ଼ଲା ପରେ ମୁଇଁ ଏଟାକେ ତେଲରେ ଛାନୁଛେଁ। ତ ମଡ଼ା ଛାନଲା ବେଲେ ସବୁବେଲେ ତେଲଟା ବହୁତ ବେଶୀ ଗରମ ଦରକାର ଥିସି। ତ ଇଆଡ଼େ ମଡ଼ା ମାନେ ହେଇଗଲା ପରେ ସାଇଡ଼ରେ ମୋର୍ ଖିରି ବି ଇଆଡ଼େ ବସିଛେ, ଅଲମୋଷ୍ଟ ଫୁଟିକରି ଏଇଟା ହେଇଗଲାନ, ଆଉ ଟିକେ ଖାଲି ଗାଢ଼ା ହେବା। ତ ଖିରି ଆଉ ମଡ଼ାଟା ହେଇଗଲା ରେଡ଼ି। ଆଉ ତା ସାଙ୍ଗେ ମୁଇଁ ବନେଇଥିଲି ଅରୁଆ ଭାତ, ମୁଗ୍ ଡାଲ୍, ମିକ୍ସ ତରକାରୀ ଆଉ ଭେଣ୍ଡି ଖଟା। ତ ଏଟାକେ ସବୁକେ ମା ଇନୁ ନେଇକରି ଆସିକରି ଭୋଗ ଲଗେଇକରି ପୂଜା କରୁଛନ୍। ଆଉ ସୁଦଶା ବ୍ରତ କଥା ଯେନ୍ ବହିଟା ଥିସି ଇନୁ, ମା ସେ ବହିକେ ଇନୁ ଗାଉଛନ୍। ତ ମା ହିଁ ବ୍ରତ ବାନ୍ଧୁଛନ୍, ମୁଇଁ ଏବେ ତକ୍ ନୁହେଁ ବାନ୍ଧେ, ଯେହେତୁ ମୁଇଁ ଏବେ ମାନେ ନୂଆ ଅଛେ, ବେଶୀ ଟାଇମ୍ ନୁହେଁ ହୁଏ। ତ ବାନ୍ଧମି ଯେତେବେଲେ ଆଉ ଟିକେ ପରେ ମୁଇଁ ବି କରମି, କିନ୍ତୁ ରନ୍ଧା ବଢ଼ା ପୂଜା ପାଠ ଦୁଇ ଜଣ ମିଶିକରି କରସୁଁ। ଆଉ ଏଇଟା ଆମର୍ ପୂଜା ଘର୍। ତ ଆମର୍ ମନ୍ଦିରର ଭିଡିଓ ତ ମୁଇଁ ଆଗରୁ ବି ମୋର୍ ପ୍ରତ୍ୟେକ ଭିଡିଓ ମାନକୁ ବହୁତ ଥର ଦେଖେଇଛେଁ। ପ୍ରାୟ କେନ୍ସି ବି ପୂଜା ପାଠ ହେଲା, ମୁଇଁ ଆମର୍ ମନ୍ଦିରର ଭିଡିଓଟା ନିଶ୍ଚୟ ସେୟାର କରସି। ତ ଦେଖୁନ୍, ଏଇଟା ହିଁ ଥିଲା। ତାପରେ ମା ବହି ଗାଇ ସାରିଲା ପରେ ଇଆଡ଼େ ଧୂପ ଦୀପ ରେଡ଼ି କରିକି ରଖିଦେଲେ, ଦୁଇ ଜଣ ମିଶିକରି ଆମେ ଏନୁ ଆରତି ବି କଲୁ। ଆଉ ଆରତି କରି ସାରିଲା ପରେ ଥରେ ସବୁଆଡ଼େ ଆରତିକେ ବୁଲେଇକରି ପୁରା ଘରରେ ପୂଜା କଲେ। ଆଉ ତାର୍ ପରେ ତୁଲସୀ ଚଉରାରେ ଇନୁ ଶିବ ଭଗବାନ ବି ରଖିଛନ୍ ମା, ପୂଜା କରୁଛନ୍ ବହୁତ ବର୍ଷୁ। ତ ଇନୁ ବି ଦୀପଟେ ଜାଲିକରି ପୂଜା କରିକରି ଟିକେ ବାକି ଇନୁ ଭୋଗ ଲଗେଇଥିଲେ। ଖରା ତ ଇହାଦେ ବହୁତ ବେଶୀ ଅଛେ, ମାନେ ପୂଜା କରବାର୍ 5 ମିନିଟ୍ ବି ଖାଲି ପାଦେ ଠିଆ ହେବାଟା ମୁସ୍କିଲ ହେଇଯାଉଛେ, ଏନ୍ତା ଖରା ହଉଛେ କି। ତ ଯେନ୍ମାନେ ବି ଇ ଟାଇମ୍ରେ ବାହାରକେ ଯାଉଛନ୍, ଇଆଡ଼େ ସିଆଡ଼େ ଯାଉଛନ୍, କେୟାରଫୁଲ୍ ରହେବେ। ଆଉ ପୂଜା ସରଲା ପରେ ତୁଲସୀ ଚଉରାରେ ଲାଷ୍ଟରେ ମା ଯେନ୍ ବର୍ତକେ ପୂଜା କରିଥିଲେ, ଏଇଟା ଦେଖୁନ୍, ବର୍ତକେ ନିଜର ହାତେ ବାନ୍ଧୁଛନ୍। ତ ଏଇଟା ବି ମୁଇଁ ଦେଖେଇଛେଁ। ତ ଦେଖୁନ୍, ୟେଲୋ କଲର୍ର ବର୍ତ ଏଇଟା, ଆଉ ଏନ୍ତା ଏଇଟା ବାନ୍ଧୁଛନ୍। ଏଇଟା ସରଲା ପରେ ସମସ୍ତେ ମିଶିକରି ଆମେ ପ୍ରସାଦ ଖାଇଲୁ। ଆଉ ଏତ୍କି ହିଁ ଥିଲା ମୋର୍ ଆଜିର ଭ୍ଲଗ୍। କେନ୍ତା ଲାଗଲା ମତେ କମେଣ୍ଟରେ ନିଶ୍ଚୟ ଜଣାବେ, ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ।